ପ୍ରତିବର୍ଷ ଅଗଷ୍ଟ 1 ତାରିଖନୁ 8 ତାରିଖ ତକ୍ ବିଶ୍ୱ ସ୍ତନ୍ୟପାନ ସପ୍ତାହ ପାଳନ କରାଯାଇଥିସି। ସାରା ପୃଥିବୀନ ସ୍ତନ୍ୟପାନ କରାବାର ସଚେତନତା ଆଣବାର୍ ଲାଗି ଆମେ ଇ ଦିନଟାକେ ପାଳନ କରିଥିସୁଁ। ଛୁଆମାନଙ୍କର ଲାଗି ମା'ର ଗୁରସ୍ଟା ଅମୃତ ସାଙ୍ଗେ ସମାନ ଆଏ। ଗୁଟେ ଛୁଆଟେ ତାର୍ ମା'ନୁ ଗୁରସ୍ ଖାଇଥିସି ଆଉ କେନ୍ତା ହିସାବରେ ବଡ଼ ହେଇଥିସି ଆଉ ତାର୍ ଲାଗି ସେଟା କେତେ ଲାଭକାରୀ ଏ, ଆମେ ସେ ବିଷୟଥି ଆଜି ଆଲୋଚନା କର୍ମା। ଇ ବିଷୟଥି ଆମକେ ଆଲୋଚନା ଆମର୍ ସାଙ୍ଗେ ଭାଗ ନେବାର୍ ଲାଗି ଆଜି ଆସିଛନ୍ ଡାକ୍ତର ନାରାୟଣୀ ପଣ୍ଡା ଆଉ ଡାକ୍ତର ସଂଯୁକ୍ତା ପଣ୍ଡା। ନାନୀ, ଆମକେ ପହେଲା କହୁନ୍ ଯେ ଆମେ ଇ ଯେନ୍ ହପ୍ତାଟା ପାଲନ କରୁଥିସୁଁ 1 ତାରିଖରୁ 8 ତାରିଖ ତକ୍, କାଏଁଥି ଲାଗି ପାଲନ କରୁଥିସୁଁ? ଆଘ ବି ତ ଛୁଆମାନେ ମାନୁ ଗୁରସ୍ ଖାଉଥିଲେ, ହେଲେ ଆମେ ଇ ହପ୍ତାଟା ପାଲନ କରବାର୍ କାରଣଟା କାଣା ଏ? ଦେଖ ବୁଇ, ଉନ୍ନତ ଦେଶ ବଲ, ଅନୁନ୍ନତ ଦେଶ ବଲ, ବିକାଶଶୀଲ ଦେଶ ବଲ, ବିକାଶମୁଖୀ ଦେଶ ବଲ, ସମସ୍ତେ ଲାଗି ପଡ଼ିଛନ୍ ଛୁଆମାନଙ୍କର ମୃତ୍ୟୁ ହାର କେନ୍ତିକିରି କମାବେ। ମୃତ୍ୟୁ ହାର କମାବାର୍ ଲାଗି ଆମେ ସେମାନଙ୍କର ରୋଗ ବୈରାଗ୍ୟ ଦେଖଲୁ, ପାନି କେନ୍ତା ପିଇବେ ସେଟା ଦେଖଲୁ, କିନ୍ତୁ ଖାଦ୍ୟଟା ଆମକୁ ଠିକ୍ ଦେଖବାକେ ଦରକାର। କାଁ କରି ଖାଦ୍ୟ ଖାଇଲେ ତ ଛୁଆ ବଡ଼ ହେବା। ହଁ। ଆଉ ତୁମେ ନିଜେ ତ କହେଲ ଯେ ଖାଦ୍ୟ ମାର୍ ଗୁରସ ହିଁ ତାର୍ ଖାଦ୍ୟ। ହଁ। ଖାଲି ଗୁଟେ ଦିନ ବୋଲି କଥା ନାଇଁ, ଜନ୍ମ ହେବା ପରେ 6 ମାସ ଧରି, ହଁ, କେବଳ ଖାଦ୍ୟ ତାର ମାର୍ ଗୁରସ, ହଁ, ଆଉ କିଛି ନାଇଁ। ବୋଇଲେ ଯେନ୍ଟା କି ଛୁଆମାନଙ୍କର ଲାଗି ସେ ସହଜରେ ପାଇ ପାରିଥିସି ସେ ମାନୁ। ହଁ। ଆଉ ହଜମ କରବାର୍ ଲାଗି ବି ତାକେ ସୁବିଧାଟା ହେଇଥିସି। ହଁ। ସହଜରେ ସେ ଖାଇ ପାରିଥିସି। ହଁ। ଯେ ଇଥି ମାକେ କାଣା ଲାଭ ମିଲିଥିସି? ମାର୍ ଇଥିରେ ଲାଭ ହଉଛେ, ଛୁଆ ଯଦି ଗୁରସ୍ ଖାଏସି, ଆମେ କାଣା କରସୁଁ, ଛୁଆ ଜନମ ହେଲା ଖିଣି ତାର୍ ଫୁଲ୍ ପାଏନ୍ ପଡ଼ବାର୍ ଆଗରୁ ଗୁରସ ସଫା କରିକିରି ଛୁଆକେ ଧରେଇ ଦେସୁଁ। ସେ ମାର୍ ଗୁରସ ଚୁଷମିକିରି ଖାଏସି। ସେଥିରେ କାଣା ହେସି, ଜରାୟୁଟା ସଂକୋଚନ କରସି। ଫୁଲ୍ ଘରଟା ଯେନ୍ଟା ବୋଲି କହୁଛନ୍। ଫୁଲ୍ ଘରଟା ଚିପି ହେସି। ଚିପି ହେଲେ କାଣା ହେବା, ତାର୍ ଫୁଲ୍ଟା ଆରାମରେ ପଡ଼ିଯାଏସି। ଇଟା ତ ପ୍ରଥମ ଆମେ ଦେଖିକିରି ଧୀରେ ଧୀରେ ଆମେ ଶିଖିଛୁଁ। ତାର୍ ପରେ ଆଉ କାଣା ହେସି, ମାର୍ ଯେନ୍ ଦେହଟା ବଢ଼ି ଯାଇଥିସି, ଜରାୟୁଟା ବି ଖୁବ୍ 3 ଇଞ୍ଚରୁ 18 ଇଞ୍ଚ ବଢ଼ିଥିସି, ସେଟା ଛୋଟ୍ ହେବାର୍ ଲାଗି ମାର୍ ଗୁରସ ପିଇଲେ ଖୁବ୍ ଜଲ୍ଦି ତାର୍ ନିଜର୍ ଜାଗାକେ ଆସବାକେ ଚେଷ୍ଟା କରସି। ହଁ, ବେଲେ ମାଟା ଯେନ୍ତା ଆଘ ଥିସି, ସେ ଅବସ୍ଥାକେ ଫେର୍ ପଲେଇ ଆଇଥିସି। ଆଉ ଫେର୍ ନାନୀ, ଆମେ ଗାଁ ଗହଲି ମାନକେ ଶୁନବାର୍ ଲାଗି ମିଲିଥିସି, ଆମେ ଶୁନୁଥିସୁଁ ଯେ ଯେନ୍ ବକର୍ନା ଗୁରସ୍ଟା, ହେଟା ଛୁଆମାନକେ ନାଇଁ ଦେବାର୍ କଥା। ବେଲେ ହେଟା ଦେଲେ କି ନାଇଁ ଦେଲେ କାଣା, ମାକେ କାଣା ଲାଭ ହେବା କି କ୍ଷତି ହେବା? ଆମର୍ ଦେଶେ ଗୁରସ ଖୁଆବାରେ କିଛି କମ୍ ନାଇଁନ। ଗୁରସ ସଭେ ଖୁଆସନ୍। କିନ୍ତୁ ଇ ବକର୍ନା ଗୁରସ୍ଟା କେତେ ଗୁଟେ ଜିନିଷ ସେମାନେ ଭୁଲ୍ କରିଦେସନ୍। କେନ୍ତା? ଇ ବକର୍ନା ଗୁରସ୍ଟାକେ ସେମାନେ ଫିକି ଦେସନ୍। ଇଟା ହଲଦିଆ ହଲଦିଆ ଦିଶୁଛେ, ଇଟାକେ ଫିକି ଦିଅ, ପେଟ୍ ଖରାପ ହେବା, ଛୁଆକେ ପେଟ୍ ବଥାବା, ଇ ସବୁ କାରଖାନା କରସନ୍। କିନ୍ତୁ ନାଇଁ, ହେଟା ହଉଛି ଅସଲ ବଢ଼ିଆ ଜିନିଷ ଛୁଆର୍ ଲାଗି, ଯେନ୍ଥିରେ କି ବହୁତ ପ୍ରୋଟିନ୍ ଥିସି, ଆଉ ସେଥିରେ କେତେ ଗୁଡ଼େ ପ୍ରତିଷେଧକ ଜିନିଷ ମାନେ ଥିସି, ଯେନ୍ଟା ଛୁଆକେ ବହୁତ ବଢ଼ିଆ କାମ କରସି। ଆଉ ମାକେ କାଣା ଲାଭ ଦେଇଥିସି? ମାକେ ଇଟା ଲାଭ ଦେସି ଯେ ମା ଯଦି ସେ ଗୁରସଟା ଖୁଏଇଦେବା, ମୂଳରୁ ଆରମ୍ଭ କରବା, ତାହେଲେ ଟିକେ ଟିକେ ଗୁରସ୍ ଥି ମଧ୍ୟ ଛୁଆର ପେଟ୍ ଭରବା। ଇଟା ନାଇଁ ଯେ ଆମେ ବାହାରର ଗୁରସ ଖୁଆମା, ବାହାରର ଗୁରସ ଖୁଆବାର କିଛି ଦରକାର ନାଇଁ। ସେ ଟିକେ ଟିକେ ଯେନ୍ ବାହାରବା, ସେ ଯେନ୍ ପ୍ରୋଟିନ୍ ସେଥିରେ ଅଂଶ ଥିସି, ସେ ଟିକକ ବି ତାକେ ଦରକାର ହେଇଯାଏସି। ଅତଏବ ମାର୍ ଗୁରସ୍ ଛଡ଼ା ଆଉ କିଛି କିଛି ଜିନିଷ ଦେବାକେ ମନା ହେସି। ଏନ୍ତା କି ମଝିରେ ଠିକ୍ କରା ହେଇଥିଲା ଯେ କେତେ ଗୁଡ଼େ ମେଟର୍ନିଟି ହସ୍ପିଟାଲକୁ BPNI, breast feeding promotion ନେଟୱାର୍କରେ ରଖାଯାଇଥିଲା। କାହିଁକିନା ବ୍ରେଷ୍ଟ ଫିଡିଂ ହିଁ ଖୁଆ ହବ, ଆଉ ଯେନ୍ ସେ ବୁତଲ ଫୁତଲ ସବୁ ଫିକ ବୋଲି ଆମର ନେଇକି ଅର୍ଡର ସବୁ ଆସିଥିଲା। ଅତଏବ ସରକାରୀ ବେସରକାରୀ ସ୍ତରରେ ବର୍ତ୍ତମାନ ସମସ୍ତେ ଯେହେତୁ ଛୁଆମାନଙ୍କର ଜନ୍ମ ହାର ସେ କମ୍ କରବାକେ ଚାହୁଁଛନ୍। ସେଥିର୍ ଲାଗି ଇ ସବୁ ଜିନିଷ ଆମେ ଦେଖବାକେ ଚାହୁଁଛୁ, ଦେଖାବାକେ ଚାହୁଁଛୁ, ଲୋକମାନଙ୍କୁ ସଚେତନ କରବାକେ ଚାହୁଁଛୁ। ହଁ, ହଁ। ଡକ୍ଟର ପଣ୍ଡା ନାନୀ ତ କହେଲେ ଯେ ମା'କେ କାଣା ଲାଭ ଦେଇଥିସି ବୋଲିକରି, ଆଉ ଛୁଆମାନକେ ହେନ୍ତା କାଣା ଲାଭ ଦେଇଥିସି ଏଥିରେ? ଯଦି ଛୁଆଟେ ମା'ର ବକର୍ନା ଗୁରସ୍ଟା ଯେନ୍ ପିଲା ବେଲେ ତାକେ କାଣା ଲାଭ ଦେଇଥିସି? ତାର୍ ହେନ୍ତା କିଛି ଦେହ ପାରେ କାଣା କରସି କେଁ, ପ୍ରଭାବ ପକାସି କେଁ? ନିଶ୍ଚୟ ପ୍ରଭାବ ପକାସି ଏ। ଆମେ ଗୁଟେ କଥା ଅଛେ ଯେ ମା ଗୁରସ୍ଟା ଅମୃତ ଏ ବୋଲିକିରି। ହଁ। ମା ଗୁରସ୍ଟା ଅମୃତ ଏ, ଏଇଟା ପ୍ରକୃତରେ ସତ କଥା ଏ। ଆଉ ତାର ଦୁସରା କିଛି ବିକଳ୍ପ ବି ନାଇଁନ। ବିକଳ୍ପ ବି ନାଇଁନ ଏଇ ଦୁନିଆରେ। ମା ଗୁରସ୍ ଦେଲେ ଛୁଆର ବହୁତ ଉପକାର ହେଇପାରସି, 1, 2, 3, 4, ହଜାରେଟା ଉପକାର ବି ହେଇପାରେ। କିନ୍ତୁ ମେନ୍ ଯେନ୍ଟା ହେଲା ସେଟା ମାନେ ହେଲା, ପହିଲା ହେଲା ଛୁଆକେ କିଛି ରୋଗ ନାଇଁ ହୁଏ। ମା ଗୁରସ୍ରେ ବହୁତ ପ୍ରତିଷେଧକ ଶକ୍ତି ଅଛେ, ମାନେ ରୋଗ ପ୍ରତିଷେଧକ ଶକ୍ତି, ଆଣ୍ଟିବଡିଜ କହୁଛନ୍, କେତେ ସେଲୁଲାର ଏଲିମେଣ୍ଟସ୍ କହୁଛନ୍। ସେଟା ଦେଲେ କାଣା ହେସି, ଛୁଆକେ ଝାଡ଼ା ବାନ୍ତି ରୋଗ ନାଇଁ ହୁଏ, କଫ ନାଇଁ ହୁଏ, ତାପରେ ନିମୋନିଆ ନାଇଁ ହୁଏ। ଆଉ ଅଦର ମାନେ ଯେନ୍ଟା କି ଆଲର୍ଜି ଜିନିଷ, ଇଭିନ୍ ତ ଏବେ କହୁଛନ୍ କି ମାନେ ଛୁଆକେ ମାନେ ହାର୍ଟ ବେମାର ବି କିଛି ନାଇଁ ହୁଏ। ଆଉ ତାର ମାନେ ବୁଦ୍ଧି ଶକ୍ତି ବି ଯେତେ ଡବା ଗୁରସ୍ ଗୁଟେ ଛୁଆଟେ ଖାଉଛେ, ଗୁଟେ ଛୁଆଟେ ମା ଗୁରସ୍ ଖାଉଛେ, ସେଟା ସେମାନେ ଗୁଟେ ମାନେ ପରୀକ୍ଷା କରିଛନ୍ ଯେ ଯେନ୍ ଛୁଆଟା ଖାଲି ମା ଗୁରସ୍ ଖାଉଛେ, ତାର ବୁଦ୍ଧି ବେଶୀ ହଉଛେ, ଯେନ୍ ଛୁଆଟା ଡବା ଗୁରସ୍ ଖାଉଛେ, ତାର ବୁଦ୍ଧି କମ୍ ହଉଛେ। ସେନ୍ତା ଆହୁରି ଅଲଗା ଉପକାର ହଉଛେ, ଯେନ୍ତା କି ମାନେ ଇଟା ମା ବାପାକେ ଉପକାର କରୁଛେ ଇ ଦୃଷ୍ଟିରୁ ଯେ ମା ବାପାର କିଛି ଖର୍ଚ୍ଚା ନା ହେବାର। ହଁ। ଡବା ଗୁରସ୍ ଘିନବାର ଲାଗି ମା ବାପାଟା ମାର୍କେଟକେ ଯିବା, ଦୁକାନୁ ପଇସା ଦେଇକରି ଆଣବା। ବାକି ଇଟା ରେଡିଲି ମା ଗୁରସ୍ ଅଛେ, ଆଭେଲେବୁଲ ଅଛେ, ସେଟା ବିଲକୁଲ ପଇସା ଖର୍ଚ୍ଚା କରବାକେ ନାଇଁ ପଡବା। ଆଉ ଯେତେବେଲେ ଚାହିଁଲେ ସେତେବେଲେ ଦେଇପାରବା। ସେତେବେଳେ ଦିନ ହଉ ରାତି ହଉ, ସେ ବୋତଲ ଫୁଟା, ପାଣି ଫୁଟା, ଗ୍ୟାସ ଜାଲ, ଷ୍ଟୋଭ ଜାଲ, ହିଟର ଜାଲ, ହେଟା କିଛି କରବାକେ ନାଇଁ ପଡବାର। ଆଉ ଯେତେବେଳେ ରେଡି, ଦିନ ରାତି ସବୁବେଳେ ଏଇଟା ମିଲୁଛେ। ଠିକ୍ ଟେମ୍ପରେଚରରେ ବି ମିଲୁଛେ। ମାନେ ବେଶୀ ଗରମ ହେଇଗଲା ଗୁରସ୍, ତାକେ ଫିର ଥଣ୍ଡା କର, କି ବେଶୀ ଥଣ୍ଡା ହେଇଗଲା ଛୁଆକେ ନାଇଁ ଦିଅ, ହେନ୍ତା ନୁହେଁ, ଠିକ୍ ଟେମ୍ପରେଚରରେ ମିଲୁଛେ ସେଟା। ଆଉ ପ୍ରାକୃତିକ ହିସାବରେ, ପ୍ରାକୃତିକ ହିସାବରେ ସେଟା ମିଲୁଛେ ଛୁଆର। ଆଉ ଏଇଟା ତ ଛୁଆଟା ଏଇଟା କେତେ ଦିନ ତକ୍, ମାନେ ଯେନ୍ ବକର୍ନା ଗୁରସ୍ଟା ଯେନ୍ କହୁଛନ୍, ଏଟା କେତେ ଦିନ ତକ୍ ଛୁଆମାନକେ ଦେବାର୍ ଲାଗି ପଡବା? କେତେ ଦିନ ତକ୍ ହେଇଥିସି? ହଁ, ମା ଗୁରସ୍ ଆକ୍ଚୁଆଲି ଯେତେବେଳେ ବି ଆମେ ମାକେ କହୁଛୁଁ କି ଛୁଆକେ ମା ଗୁରସ୍ ଦବୁ ବୋଲେ, ମାଟା ଯେତେବେଳେ ଗର୍ଭବତୀ ଅଛେ, ଯେତେବେଳେ ସେ ଡାକ୍ତର ପାଖକେ ଚେକଅପ୍ ଲାଗି ଯାଉଛେ, ସେତେବେଳୁ ଏକା ତାକେ ମାକେ ଉପଦେଶ ଦେବାର କଥା କି ଯୋ ଛୁଆଟା ଜନମ ହେଲା ପରେ କେନ୍ତା ତାକେ ମା ଗୁରସ୍ ସାଙ୍ଗେ ସାଙ୍ଗେ ଷ୍ଟାର୍ଟ କରବ। ଯଦି ନର୍ମାଲ ଡେଲିଭରି ହେଇଛେ ମାଟା, ତ ଜନ୍ମର ସାଙ୍ଗେ ସାଙ୍ଗେ ମା ଗୁରସ୍ ଖୁଏଇ ପାରବା, ଅଧା ଘଣ୍ଟା ଭିତରେ ଖୁଏଇ ପାରବା। କି ପେଟ କାଟିକିରି ଅପରେସନ ହେଇ ପାରଲେ ବି ବାହାରର ଗୁରସ୍ କିଛି ଛୁଆକେ ଦେବା ଦରକାର ନାଇଁ ପଡେ। କାଏଁ ହେଲା ଯେ ଆମେ ପେଟ କଟା ଅପରେସନରେ ଛୁଆ ମାକେ ଅଣ୍ଟାରେ ଇଞ୍ଜେକ୍ସନ ଦିଆ ହଉଛେ, ଜେନେରାଲ ଏନେସ୍ଥେସିଆ ଦେଇକିରି ବେହୋଶ ନାଇଁ କରବା। ତ ସେ କେସ୍ରେ 2 ଘଣ୍ଟାରୁ 4 ଘଣ୍ଟା ଭିତରେ ବି ମା ଗୁରସ୍ ଦେଇ ପାରବେ। ବୋଇଲେ ଖାଲି ମା ଗୁରସ୍ ଏକା ଦରକାର, କେବଳ ମା ଗୁରସ୍, କେବଳ ମା ଗୁରସ୍ ଛଡ଼ା ଆଉ କିଛି ନାଇଁ। କାଏଁ ହେଲା ଯେ ମା ଗୁରସ୍ ନ୍ୟୁଟ୍ରିସନାଲି ମାନେ ତାର ଯେତେ ଛୁଆର ବଢ଼ବାର୍ ଲାଗି ଯେତେ ତାକେ ପ୍ରୋଟିନ୍ ଦରକାର, ଯେତେ କ୍ୟାଲୋରି ଦରକାର, ଯେତେ ପୁଷ୍ଟିକର ଖାଦ୍ୟ ଦରକାର, ସେଟା ଖାଲି ମା କ୍ଷୀରରୁ ମିଳୁଛେ। ସେଥିର୍ଲାଗି ପହେଲା 6 ମାସ ଯେନ୍ଟା ଛୁଆର ଜନ୍ମରୁ 6 ମାସ ଯାକେ ଏକା ଖାଲି ମା କ୍ଷୀର ଦବ। ତାକେ ଆଉ କିଛି ଅଲଗା କିଛି ଦରକାର ନାଇଁ। ସାଦା ପାଣି, ଫୁଟା ପାଣି, ଗୁଟେ ଗୁଟେ ମା ମାନେ କହେସନ୍ କି ନାଇଁ, ଖରା ଦିନେ ମୋର୍ ଛୁଆର ଟଣ୍ଟି ଶୁଖିଯିବା, ମୁଇଁ ତାକେ ପାନି ଚାମଚେ 2 ଚାମଚ ଦେଇଦେମି, ସେଟା ବି ବେକାର କଥା ହେ। କାଏଁ ହେଲା ଯେ ମା କ୍ଷୀରରେ ସଫିସିଏଣ୍ଟ ପାଣି ଅଛେ, ହେଥିର୍ଲାଗି ଇଭିନ୍ ଖରା ମାସେ ବି, ମେ ଜୁନ୍ ମାସେ ବି ଛୁଆକେ ଡ୍ରପେ ପାଣି ବି ଦେବା ଦରକାର ନାଇଁ। ଖାଲି 6 ମାସ ତକ୍ ଖାଲି ମା କ୍ଷୀର ଖାଇବା, ଆଉ ମା କ୍ଷୀର ଛଡ଼ା କିଛି ନା ଖାଇବା। ଆଉ ଫିର୍ କେତେ ଗାଁ ମାନକେ କାଁ କରସନ୍, ଜନମ ହେଲା ଖିନ୍ ମହୁ ବି ହେଟା ତ ପୁରା ବେକାର କଥା ହେ। ମହୁ ଚଟେଇ ଦେବେ ତାକେ, ଗ୍ଲୁକୋଜ ପାଣି ପିଏଇ ଦେବେ, ମିଶ୍ରି ପାଣି ପିଏଇ ଦେବେ। ନା, ପହେଲା 3 ଦିନ ଯେନ୍ଟା ହେସି ବକର୍ନା ଗୁରସ୍ଟା, ସେଟା ଟିକେ ପାଣି ପାଣି ହେସି, କମ୍ ହିସାବରେ ହେସି। ବେଲେ ମା ମାନେ ତ ବେଶୀ ନାଇଁ, ଘରର ଯେତେ ବୁଢ଼ୀ ବୁଢ଼ା ମାନେ ଅଛନ୍, ସେମାନେ ବେଶୀ ଜାନବାର୍। ସେମାନେ ବୋଲସନ୍ କି ନାଇଁ, ମା ଛୁଆର ଟଣ୍ଟି ଶୁଖିଯିବା, ଗୁରସ୍ ଛୁଆର ଲାଗି ସଫିସିଏଣ୍ଟ ନା ହେବାର୍, ବେଲେ ଆମେ ଟିକେ ମହୁ ପାଣି, ମିଶ୍ରି ପାଣି ଦେଇଦଉଁ ବୋଲିକିରି। ହେଟା ବାକି ବେକାର କଥା ହେ। ପହେଲା 3 ଦିନ ଯେନ୍ ଗୁରସ୍ ହଉଛେ, ସେଟାକେ କଷ କ୍ଷୀର ବା ବକର୍ନା ଗୁରସ୍ ଯେନ୍ଟା ବୋଲଛନ୍, ସେଟା ଛୁଆର ଲାଗି ବହୁତ ଜରୁରୀ ହେ। ଇଟା ଦେଲେ ଛୁଆର ରୋଗ ପ୍ରତିଷେଧକ ଶକ୍ତି ଆହୁରି ବଢ଼ସି। ଆଉ ଯେତ୍କି ବି ବାହାରୁଛେ, ଡ୍ରପେ ବାହାରୁ, ଦୁଇ ଡ୍ରପ୍ ବାହାରୁ, ସେଟା ପହେଲା 3 ଦିନ ଲାଗି ଛୁଆକେ ସଫିସିଏଣ୍ଟ ହେ। ଆଉ ବାହାରର ଡବା ଗୁରସ୍ ହେଲା କି ଗ୍ଲୁକୋଜ ପାଣି ହେଲା, ମିଶ୍ରି ପାଣି, ମହୁ ପାଣି, କିଛି ଛୁଆକେ ଦେବାର କଥା ନୁହେଁ। ହେତ୍କି ଦେଲେ ବି ଛୁଆ ଲାଗି ସଫିସିଏଣ୍ଟ ହେ। ଇଟା ଗ୍ଲୁକୋଜ ପାଣି ପୁଣା ଦେଲା ଦ୍ୱାରା କାଁ ହେବା, ଛୁଆର ଆମେ ଅପକାର କର୍ମା, ଛୁଆକେ ଝାଡ଼ା ହେବା, ବାନ୍ତି ହେବା, ଇନଫେକ୍ସନ ହେବା, ନାନା ରୋଗର ସେ ଆକ୍ରମଣ ହେଇପାରେ ସେ। ନାନୀ, ଆଉ ଗୁଟେ କଥା, ଇ ଯେନ୍ ଛୁଆମାନକେ ଗୁରସ୍ ପିଆଲା ବେଲେ ମା ମାନକର୍ ଯେନ୍ ମାସିକିଆ ହେଇଥିସନ୍, ଗାଁ ଗହଲି ମାନକେ ଶୁନବାର୍ ଲାଗି ନାଇଁ ମିଲଥିସି, ହେତି କାଣା ଅସୁବିଧା ହେଇଥିସି? ଛୁଆ ଗୁରସ ପିଇଲେ ମାସିକ ଋତୁ ବନ୍ଦ ହେଇଯାଏସି, ଥରେ ଥରେ ବନ୍ଦ ହେଇଯାଏସି। ସେଟାକେ ଧରିକିରି ସେମାନେ ଦୌଡ଼ା ଦୌଡ଼ି କରସନ୍ ଡାକ୍ତର ନିକେ, କାଁ ହେଲା, ବନ୍ଦ ହେଇଗଲା। କିନ୍ତୁ ଅନେକ ସମୟ ତାକେ ଲେକ୍ଟେସନ୍ ଏମିନୋରିଆ କୁହାଯାଏସି, ସେ ଗୁରସ ପିଆଲା ତକ୍ ସେଟା ବନ୍ଦ ହେଇଯାଏସି। କାର କାର କେତେ ମାସ ବନ୍ଦ ହେସି, କାର କାର ବରସ ବରସ ବନ୍ଦ ହେସି, କାର କାର 2 ବରସ, 2.5 ବରସ ବି ବନ୍ଦ ହେଇଯାଏସି। ହଁ, ସେଟା ଗୁଟେ ଡରଟେ ବି, ଡରି ବି ଯାଏସନ୍ ଡରି ଯାଏସନ୍, କାଣା ହେଇଗଲା, ବେମାରଟେ ହେଇଗଲା। କିନ୍ତୁ ଏଟା ବେମାର ନୁହେଁ। ମୁଇଁ ସବକେ ଜଣାବାକେ ଚାହୁଁଛେ ଏଟା, ଏଥିଲାଗି ଭୟ କରବାର କିଛି ନାଇଁନ। ଏନ୍ତା କି ତାର୍ ସୁବିଧାଟା ଆମେ ମାନେ ନେଇଛୁଁ। ଇ ଯେନ୍ ବନ୍ଦ ହେଇଯାଏସି ମାସିକିଆଟା, ଆମେ ତାର୍ ସୁବିଧାଟା ଆମେ ଡାକ୍ତରୀ ପାଠରେ ନେଇଛୁଁ। କେନ୍ତା ନା ଛୁଆକେ ଆମେ ଆଜକାଲି ବୋଲଛୁଁ 2 ବରସ ତକ୍ ପିଆବ। ଆଗ କାଳେ କହୁଥିଲେ 8 ମାସ, 9 ମାସ, 10 ମାସ, ଏନ୍ତା ସବୁ କହୁଥିଲେ। କିନ୍ତୁ ଏବର୍ ଠିକ୍ ହେଇଛେ ଯେ ଛୁଆକେ 2 ବରସ ତକ୍ ପିଆବ। କାଁ କରି 2 ବରସ ତକ୍ ପିଆବ? 2 ବରସ ତକ୍ ଆଉ ଛୁଆ ପିଲା ଯେନ୍ତା ନାଇଁ। ଛୁଆ ପିଲା, ସେ ଛୁଆଟା ଆରାମରେ ଖାଇ ପିଇକିରି ବଡ଼ ହବା, ଖେଲବା, ବୁଲବା, ଟିକେ ବଡ଼ ହବା, ତାପରେ ଆଉ ଗୁଟେ ଛୁଆ ହଉ, ସେଥିଲାଗି ଅସୁବିଧା କିଛି ନାଇଁ। ବେଲେ ଯଦି ଛୁଆଟା ମାର୍ ଗୁରସ୍ ଖାଉଥିବା, ବେଲେ ସେତେ ଦିନ ତକ୍ ଆଉ 2 ନମ୍ବର ଛୁଆ ହେବାର ଡରଟା ନାଇଁ ଥାଏ? ପ୍ରାୟ ନାଇଁ ଥିସି, 99%। ଗୁଟେ ଗୁଟେ ଜାଗାରେ ହେଇଯାଏସି। ତାକେ ମୁଡ଼ା ଛୁଆ ଯେନ୍ ବୋଲସନ୍ ଗାଁ ମାନକେ, ଏତେ ଗୋ ମୁଡ଼ା ଛୁଆଟେ ହେଇଗଲା ବୋଲସନ୍, ସେତେବେଳକେ ସେମାନେ ଆସି ପହଞ୍ଚସନ୍। ସେଟା ହେସି କାଣା ନା ହଠାତ୍ ବନ୍ଦ ବି ଥିସି ଆଉ ଛୁଆ ରହିଯାଏସି, ତାକେ ମୁଡ଼ା ଛୁଆ ବୋଲସନ୍। କିନ୍ତୁ ଏଛେନକା ଆମେ ଦେଖୁଛୁଁ ଆମର୍ ଡାକ୍ତରୀ ପାଠରେ ପ୍ରାୟ ଏନ୍ତା ଯେନ୍ ବନ୍ଦ ହେଇଯାଏସି, ପ୍ରାୟ ଛୁଆ ନାଇଁ ରହେ। ଆଉ ତାକୁ ଆମେ ସଦ୍ ବ୍ୟବହାର କରୁଛୁଁ ଆମର୍ ଡାକ୍ତରୀ ପାଠରେ। ହଁ, ଯେ ଇଥି ମାର୍ କାଣା ଲାଭଟା ହେଇଥିସି? ମାର୍ ଇଟା ଲାଭ ହେଲା ଯେ ମାସିକିଆ ନାଇଁ ହେବାର ତ ତାର୍ ରକ୍ତସ୍ରାବ କମ୍ ହେଲା, ତାର୍ ଦିହେଁ ଯେନ୍ କମି ଯାଇଥିଲା। ପହେଲା ଯେନ୍ ଛୁଆ ହେଇଥିସି, ଯେନ୍ କମି ଯାଇଥିସି। ହଁ, ଯେନ୍ ତାର୍ ଦେହରେ ଅନେକ ଗୁଡ଼େ ଆଇରନ୍, ପ୍ରୋଟିନ୍ କମି ଯାଇଥିସି, ସେଟା ରହିଗଲା ଦେହରେ, 1 ନମ୍ବର। 2 ନମ୍ବର ହେଲା ଯେ ଇ ସମୟଟାରେ ଖାନା ପିନା ଟିକେ ଭଲ୍ କରି, ନିଶ୍ଚୟ ଛୁଆ ଗୁରସ ଖାଉଛେ ବୋଲି ଭଲ୍ କରି ମାକେ ଖାଇବାକେ ଦେବେ। ତ ଦୁଇ ଆଡୁ ଦେଖବାକେ ଗଲେ ମା ସତେଜ ହେଇ ବସସି, ତାର୍ ଦେହ ପା ଠିକ୍ ଠାକ୍ ରହେସି। ଆଉ ଯେନ୍ ଫିର୍, ବେଲେ ଏଥିରେ ଆଉ କିଛି ଡରଟା ନାଇଁ ଥାଏ ବୋଲ? କିଛି ଡର ନାଇଁ ଥିସି। ଲୋକମାନେ ଖାଲି ମାହାଲିଆ ଯେ ଆଉ କାଣା ଏଥୁ କାଣା ରୋଗରୁ କାଣା କିଛି ମୁକ୍ତି ମିଲଥିସି କେଁ? ହଁ, ଗୁରସ ପିଆଲେ ଅଣ୍ଡକୋଷର କ୍ୟାନ୍ସର ଆଉ ଜରାୟୁର କ୍ୟାନ୍ସର ମଧ୍ୟ କମ୍ ହେସି। ଆଉ ହେଥିର୍ ଲାଗି ଡାକ୍ତରମାନେ କହେସନ୍ ସବୁବେଲେ ଯେ ଛୁଆକେ ଗୁରସ ଜରୁର ପିଆବ। ଇ ଯେନ୍ ବେମାରୀ ମାନେ ମଧ୍ୟ ନିରୋଗ, ଆମେ ସ୍ତ୍ରୀ ଲୋକମାନେ ନିରୋଗ ରହେସନ୍। ଇଟା ହେବାର୍ ଲାଗି ଆମର୍ ଦେଶର୍ କାଣା କି ଇ ବିଷୟରେ କିଛି ଜାଣନ୍ ନାଇଁ ଯେ ଇ ନିରୋଗ ରହେବାର କଥାଟା। କେତେ ଲୋକ କାଣା କରସନ୍, ଗୁରସ ନାଇଁ ହେଲା ଗୋ, ନାଇଁ ପିଆଲୁ। ନାଇଁ ହେଲେ ବି ଛୁଆକୁ ପିଉଥିଲେ ଗୁରସ ଆସବା। ସମୟ ସମୟରେ ଗୁରସ ନାଇଁ ହୁଏ। କିନ୍ତୁ ମାକେ ଗୁରସ ଧରାଲେ, ମା ଯଦି ଛୁଆକେ ଗୁରସ ଧରାବା, ଆମର୍ ମାନେ ମସ୍ତିଷ୍କରୁ ଗୋଟେ ଅର୍ଡର ଆଏସି, ନାଇଁ, ଧୀରେ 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 ସେ ଗୁରସଟା ଆଏସି। ଅତଏବ ନାଇଁ ହଉଥିଲେ ବି ଛୁଆକୁ ଧରଉଥିବା ଖବ, ତାହେଲେ ସେ ଗୁରସ ଆସି ବସବା। ନା, ଇଟା ତ ନାନୀ ଆମର୍ ଗାଁ ଗହଲି ମାନକେ ଯେନ୍ କଥାଟା ଅଛେ, ଆଉ ଫେର୍ ଆମେ ଆମର୍ ସହର୍ ମାନକେ ବି ଦେଖବାର୍ ଲାଗି ପାଏସୁଁ ଯେ, ଗୁରସ୍ ପିଆଲେ ଛୁଆମାନକେ ତାଙ୍କର୍ ଶରୀରଟା ବେଢୋଲ୍ ହେଇଯିବା। କେତେ ଜଣ ନାଇଁ ଯେନ୍ ମାନେ କାମ୍ ବି କରୁଛନ୍, ସେମାନେ ବୋଲସନ୍, ନାଇଁ, ଆମେ ଗୁରସ୍ ନାଇଁ ପିଆବାର ଅଭ୍ୟାସଟା କଲେ ଛୁଆକେ ଅସୁବିଧା ହେବା, ଆମେ କେନ୍ତା କରି ଆସିକି ଦେଇପାରବୁ। ଶରୀର ଯଦି ଢଲି ଯାଏସି, ତାହେଲେ ପ୍ରେଗନେନ୍ସିରେ ମାନେ ଛୁଆ ରହେବାରେ ଢଲସି। ଛୁଆ ଗୁରସ ଖାଇବାରେ କିଛି ଦେହର ଇଆଡ଼୍ ସିଆଡ଼୍ ନାଇଁ ହୁଏ। ଅତଏବ ଯେନ୍ ମାନେ ଆଜକାଲିକା ଝିଅମାନେ ଯେମାନେ କେତେ ଲୋକ୍ ବୋଲଛନ୍ କି ନାଇଁ, ଗୁରସ ପିଆଲେ ଆମେ ଅଢଙ୍ଗ ହେଇଯିମୁ। ଅଢଙ୍ଗ ବିଲକୁଲ ନାଇଁ, ବରଂ ସୁନ୍ଦର ଦିଶବେ ସେମାନେ। କାଁ କରି ସେ ସେମାନଙ୍କର ତାଙ୍କର ଯେନ୍ ଖୁଆବାର, ଯେନ୍ ଗୁରସ ଖୁଆଇକରି ଯେନ୍ ତାଙ୍କର ମାତୃତ୍ୱ ଯେନ୍ ସୁଖଟା, ସେ ସୁଖଟା ଛୁଆକେ ବି ମିଲସି, ମାକେ ବି ମିଲସି। ଅତଏବ ସେ ଦୁଇ ଜଣ ଯାକ ଖୁସି ହେସନ୍। ଅତଏବ ତାର ମୁହଁର ଚେହେରା ବି ଅଲଗା ହେଇଯାଏସି। ଇଟା ନାଇଁ ଯେ ଗୁରସ ପିଏଇଦେଲେ ତାଙ୍କର ଦେହ ଭାଙ୍ଗିଯିବା କି ଅଲଗା ଦିଶବା, ଏନ୍ତା କିଛି ନାଇଁ ନା। ଆଉ ଗୁଟେ କଥା ଡକ୍ଟର ପଣ୍ଡା, ଯେତେବେଳେ ମାଟା ଛୁଆଟାକେ ଗୁରସ୍ ପିଉଛେ, ବେଲେ କେତେ ଦିନ ତକ୍ ସେ ପିଆବା? ଆଉ ଛୁଆଟା ଯେତେବେଳେ ବଡ଼ ହେଇଯିବା, ସେ କାଣା, କେନ୍ତା, ଆଉ କାଣା କିଛି କରିପାରବା କେଁ ବୋଲି? ପହିଲା ଜନ୍ମରୁ 6 ମାସ ତକ୍ ତ ମା ଗୁରସ୍ ପିଆବା, ସେଟା 6 ମାସ ତକ୍ ଗୁରସ୍ଟା ସଫିସିଏଣ୍ଟ ଆଏ। 6 ମାସ ପରେ କାଣା କରବାର୍ କଥା, ମା ମାନେ ଗୁରସ୍ ଛାଡ଼ିକିରି ଅଲଗା ଜିନିଷ, ଯେନ୍ଟା ଘର ଜିନିଷ, ମାନେ ବହଳ ଖାଦ୍ୟ ଯେନ୍ଟାକେ କହେସନ୍, କି ଖିଚଡ଼ି ବନେଇକିରି ହେଲା, କି ମାନେ ରୁଟି ଗୁରସ୍ରେ ସୁଜି ଖିରି, ଚାଉଳ ଖିରି, ଇ ସବୁ ଜିନିଷ ସାଙ୍ଗେ 6 ମାସ ପରେ ଆରମ୍ଭ କରବେ। କିନ୍ତୁ 6 ମାସ ତକ୍ 6 ମାସ ତକ୍ ଦେବାଟା ଜରୁରୀ। ପ୍ଲସ୍ ଇ ସବୁ ଜିନିଷ ଦେବାର ସାଙ୍ଗେ ବି ମା ଛୁଆକେ 2 ବରସ୍ ହେବାର ତକ୍ ତାର୍ ମା ଗୁରସ୍ ପିଆବା କଥା। ଆଉ କେତେ ବ୍ୟବଧାନ ଥି ସେଟା ପିଆବେ? କେତେ କେତେ ସମୟ ଛାଡ଼ି ଛାଡ଼ି? ପହେଲା ଜନମ ହଉ ସାର୍ ଛୁଆରେ ପହେଲା ଘଡ଼ି ଘଣ୍ଟା ଦେଖିକିରି ଛୁଆକେ କେତେବେଳେ ବି ଗୁରସ୍ ନାଇଁ ପିଆବେ କି ନାଇଁ, ଇହାଦେ ମୁଇଁ 12 ବଜେ ପିଇଛେ, 2 ବଜେ ମତେ ପିଆବାର ଅଛେ। ଛୁଆଟା ଆରାମରେ ନିଦରେ ଶୁଇଛେ, ତାକେ ଉଠେଇକିରି ପିଆବାର ନାଇଁନ। ଡିମାଣ୍ଡ ଫିଡିଂ, ମାନେ ଯେତେବେଳେ ଛୁଆଟା କାନ୍ଦଲା, ଇଭିନ୍ ଥରେ ଗୁରସ୍ ପିଇଲା, ଛୁଆଟା ଘଣ୍ଟେ ପରେ ବି ଭୁକେ ହେଲା ସେ, ବୋଲେ ସେତେବେଳେ ବି ତାକେ ପିଆବାର କଥା। ବୋଲେ ଛୁଆ ଯେତେବେଳେ କାନ୍ଦଲା, ଭୁକେ, ଗୁରସ୍ ମାଗଲା, ତମେ କାନ୍ଦଲା ଯେତେବେଳେ, ତମେ ଜାଣବ ଛୁଆଟା ଭୁକେ ହଉଛେ, ସେତେବେଳେ ପହିଲା 6 ମାସ, 2 ମାସ ତକ୍ ହେନ୍ତା ପିଆସନ୍। ରାତିରେ ବି ଯେତେବେଳେ ଛୁଆ କାନ୍ଦଲା, ଉଠି ଉଠିକିରି ମା ଗୁରସ୍ ପିଆବାର କଥା। କିନ୍ତୁ ମାସେ 2 ମାସ ପରେ କାଣା କରସନ୍, ଗୁଟେ ଗୁଟେ ଛୁଆ ରାତିରେ ବହୁତ କମ୍ ଖାଏସନ୍, ଥରେ ଦୁଇଥର ଖାଏସନ୍। ଗୁଟେ ରାତି ଟିକେ ବେଶୀ ଟାଇମ୍ ହେଇଯିବା, ଥରେ ପିଏଇ ଦେଲେ ରାତିରେ ଛୁଆ ଆରାମରେ ଶୁଇଲା, ତାପରେ ସକାଳୁ ଥରେ ଥରେ ପିଏଇ ଦେଲେ ବି ସେଟା ସଫିସିଏଣ୍ଟ ଏ। ମାନେ ଛୁଆ ଯେତେବେଳେ କାନ୍ଦଲା ଦେବେ ସବୁବେଳେ। ଘଡ଼ି ଘଣ୍ଟା ଦେଖିକିରି ନାଇଁ, 2 ଘଣ୍ଟା ହେଇଗଲାନ, ମୋର୍ ଛୁଆ ଶୁଇଛେ ଆରାମରେ, ଉଠେଇକିରି ପିଆବାର ହେଟା କିଛି ଦରକାର ନାଇଁ। ବେଲେ ମାର୍ ଗୁରସ୍ଟା ଏକା 6 ମାସ ତକ୍ ତ ଏକା ଦେବେ, ଏକା ଦେବେ। ଆଉ ତାପରେ 2 ବରଷ ତକ୍ ବି ସେଟା କଣ୍ଟିନ୍ୟୁ କରବେ। ବାହାର ଖାଦ୍ୟ ସାଙ୍ଗରେ ମା ଗୁରସ୍ଟା ବି 2 ବରଷ, ଛୁଆକେ 2 ବରଷ ହେବାର ତକ୍ ସେଟା କଣ୍ଟିନ୍ୟୁ କରବେ ସେଟା। ନାନୀ, ଏଥି ଆଉ କାଣା କାଣା ମାକେ ଲାଭ ମିଲଥିସି? ମାର୍ କାଣା, ମା ଛୁଆକେ ଯେତେବେଳେ ପାଖେ ଧରିକିରି ଖୁଆସି, ମା ବହୁତ ଖୁସି ହେସି, ସୁନ୍ଦର ଗୀତ ଗାଏସି, ତାର୍ ଛୁଆକେ ବି ଖୁଆଲା ବେଲେ ଛୁଆ ବି ଭାରି ଖୁସି ହେସି। ମା ପେଟ ଭିତରେ ଥିଲା ବେଲେ ଛୁଆମାନେ ଗୀତ ଗାଇଲେ ଯେନ୍ତା ଶୁନସନ୍, ଏଇଟା ଆମେ ଅଭିମନ୍ୟୁ କଥା ଶୁନିଥିଲା। ପେଟ ଭିତରେ ଅଭିମନ୍ୟୁ ଶୁନିଥିଲା ମାର୍ ଭାଷା। ହେଲେ ମାର୍ ଆଉ ଛୁଆର ସମ୍ପର୍କଟା ଆହୁରି ନିବିଡ଼ ହେଇଯାଏସି। ଆହୁରି ନିବିଡ଼ ହେସି। ହେନ୍ତା ଯେନ୍ତା ସେନ୍ତା ହେଲା ପରେ ମଧ୍ୟ ସେମାନେ ମା ପାଖରେ ମାର୍ କଥା ଶୁନବାକେ ଭଲ ପାଏସନ୍। ହାତେ ଧରିକି, ପାଖେ ଧରିକି ଯେତେବେଳେ ଖୁଆସନ୍, ସେମାନେ ଭାରି ଖୁସି ହେସନ୍। ଅତଏବ ସେଟା ଗୋଟେ ବହୁତ ବଡ଼ ଜିନିଷଟେ ସେମାନଙ୍କର ଲାଗି। ଛୁଆର ଉନ୍ନତ ଉପରକେ ଉଠବାର୍ ଲାଗି, ତାର ପ୍ରୋଗ୍ରେସ ଭଲ ହେବାର୍ ଲାଗି ଏଇଟା ଗୋଟେ ମଧ୍ୟ ମେଥଡ଼। ଆଉ ହେନ୍ତା ତ ବେଲେ ମାନେ ଏଥି ମା'ରଟା ବି ଲାଭ ହଉଛେ, ଆଉ ଛୁଆର ବି ଲାଭ ହଉଛେ। ଡକ୍ଟର ପଣ୍ଡା, BPNI ବୋଲିକି ଯେନ୍ ଶୁନବାର୍ ଲାଗି ମିଲୁଛେ, ହେଟା କାଣା ଏ? ହେ ଜିନିଷଟା କାଣା ଏ? BPNIଟା ଆମର୍ ଇଣ୍ଡିଆରେ ଗୁଟେ ସଂସ୍ଥା ଏ, ତାକେ କହୁଛନ୍ Breast Feeding Promotion Network of India। ଇଟା ମା ଗୁରସ୍କେ ଯେନ୍, ଖାଲି ମା ଗୁରସ୍ ପିଆବା, ସେଟାକେ ସପୋର୍ଟ କରବାର୍ ଲାଗି ଇଟା ଆମର୍ ଇଣ୍ଡିଆରେ ଗୁଟେ ଅର୍ଗାନାଇଜେସନ ଅଛେ। ସେ ଅର୍ଗାନାଇଜେସନଟା କେନ୍ତି ମାନେ ଯେତେ ମାର୍କେଟରେ ଯେତେ ମିଲୁଛେ, ଡବା ଗୁରସ୍ ହଉ କି ବେବି ଫୁଡ୍ ଅଲଗା ଯେନ୍ଟା ମିଲୁଛେ, ତାର୍ ଏଗେନଷ୍ଟରେ କେତେଟା ମାନେ ଆଇନ ବାହାର କରିଛେ। ଆଉ ଯେନ୍ କମ୍ପାନୀ ମାନେ ହଉ କି ଯେନ୍ ମାନେ ପ୍ରେସକ୍ରାଇବ କରୁଛନ୍ ସେଟା, ତାକର୍ ଏଗେନଷ୍ଟରେ କେସ୍ କରିକିରି ସେ କୋର୍ଟରେ ସେମାନଙ୍କୁ ଦଣ୍ଡବିଧାନ ବି ଅଛେ। ବେଲେ ତ ଖାଲି ତ BPNI ବି ସପୋର୍ଟ କଲେ ନାଇଁ ହୁଏ। ଇ ବର୍ଷର ଆମର୍ ଯେନ୍ ଅଛେ ଅଗଷ୍ଟ 1ରୁ 8 ତାରିଖ ତକ୍ ବିଶ୍ୱ ସ୍ତନ୍ୟପାନ ସପ୍ତାହର, ଇ ସବୁ ବର୍ଷ ଗୁଟେ ଗୁଟେ ସେ ଥିମ୍ କରସି। ଇ ବର୍ଷର ସେମାନେ ଥିମ୍ ରଖିଛନ୍ କି ମଦର ସପୋର୍ଟ, ମାନେ ମାକେ ଛୁଆକେ ଗୁରସ୍ ପିଆବାର୍ ଲାଗି ବାକି ମାନେ କେନ୍ତା ସପୋର୍ଟ କରବେ। ପହିଲା ହେଲା ଘରର ମେମ୍ବର ମାନେ। ଘରର ମେମ୍ବର ମାନେ ଆମର କାଣା ହଉଛେ, ଯଦି ଜଏଣ୍ଟ ଫ୍ୟାମିଲି ଅଛେ, ମାର୍ ଉପରେ ବହୁତ ବର୍ଡନ ଦେଇ ଦଉଛନ୍, ସେ ଘର କାମରେ ବିଜି ରହି ଯାଉଛେ, ଛୁଆକେ ତାର ଧ୍ୟାନ ଦେଇ ନାଇଁ ପାରବାର୍, ଠିକ୍ ଟାଇମରେ ଗୁରସ୍ ପିଏଇ ନାଇଁ ପାରବାର୍। ତ ଘରର ଲୋକ ଫାର୍ଷ୍ଟ ସପୋର୍ଟ କରବାର୍ କଥା। ଘରେ ଯିଏ ବି ଥାଉ, ଅଜା ଥାଉ, ଆଈ ଥାଉ, ନାନୀ ଥାଉ, ଯିଏ ବି ଥାଉ, ମାକେ ସଫିସିଏଣ୍ଟ ରିଲାକ୍ସେସନ ତାକେ ଦେବେ, ତାକେ ଟିକେ ଆରାମ ଦେବେ, ସେ ଯେନ୍ତା ତାର ଛୁଆର ଠିକ୍ ଯତ୍ନ ନେଇକରି ଗୁରସ୍ ପିଏଇ ପାରବା। ଆଉ ଆଜିକାଲି ସହର ମାନକୁ ବି ଯେନ୍ତା ୱାର୍କିଂ ମଦର ମାନେ ଅଛନ୍, ସେମାନେ ଅଫିସକେ କାମ କରି ଯାଉଛନ୍, ତ ଅଫିସରେ କେନ୍ତା ପ୍ରୋଭିଜନ ଦେବେ, ଅଫିସରେ ମା ମାନଙ୍କର ଲାଗି ବି ଟିକେ ଲିଜର ଟାଇମ୍ ଦେଇକିରି ଅଲଗା ଗୁଟେ ସେପାରେଟ ଜାଗା କରି ରଖବାର କଥା, ଯେନ୍ଥିରେ କି ସେମାନେ ଛୁଆ ମାନକୁ ଏକଲା ଯାଇକିରି ତାଙ୍କର ଗୁରସ୍ ପିଏଇ ପାରବେ। ସେଟା କେତେଟା ପ୍ରୋଭିଜନ, ସେଟା ସେ BPNI India ସେଟା ସବୁ ବର୍ଷରେ ସେଟା ଗୋଟେ ଥିମ୍ ବାହାର କରୁଛେ। ଆଉ ସେଟା ଇ ବର୍ଷର ଥିମ୍ ଟା ମଦର ସପୋର୍ଟ, ମାନେ ସମସ୍ତେ କେନ୍ତା ମେଟର୍ନିଟି ହସ୍ପିଟାଲ ମାନକୁ ସେ ସପୋର୍ଟ କରସି। ସେ ଆମର ଏଠିକାର ମେଟର୍ନିଟି ହସ୍ପିଟାଲ ଯେନ୍ ସମ୍ବଲପୁରର, ସେ ସପୋର୍ଟ କରିଥିଲା। ମୁଁ ଯେତେବେଳେ କାମ କରୁଥିଲି ସେତେବେଳେ, ସେଟା ଏପର୍ଯ୍ୟନ୍ତ ଚାଲୁ ଅଛି। ଆଜିର ଆଲୋଚନାରୁ ଆମେ ଜାନଲା ଯେ ମା'ର ଗୁରସ୍ଟା ଛୁଆମାନଙ୍କର ଲାଗି କେତେ ଲାଭକାରୀ ଏ, ଆଉ ଇଟା କାଏଁ ଧନୀ କାଏଁ ଗରିବ, ସମସ୍ତେ ଛୁଆମାନକେ ବିନା ମୂଲ୍ୟରେ ଦେଇପାରବେ। ଯା ହଉ ନାନୀ, ଆଜି ଆମର୍ ନିକେ ଆସିକରି ଆପଣ ଏତ୍କି କଥା କହେଲେ, ଆପଣ ବୁଝେଇକରି କହେଲେ, ହେଥିଲାଗି ଆପଣକେ ବହୁତ ବହୁତ ଧନ୍ୟବାଦ।